Hello, good morning, welcome back to my channel Ranu କି ଜିନ୍ଦଗି। କେନ୍ତା ଅଛନ୍ ଆପଣମାନେ? ଆମେ ବହୁତ ବଢ଼ିଆ ଅଛୁଁ। ଆଉ ଏଇଟା ରିୟାଂଶୀ ଆର୍ ମୁଇଁ ଫିର୍ ସେ ଏକା ସାଙ୍ଗେ ଅଛୁଁ। ବୋଇଲେ ଆପଣମାନେ ଭାବୁଥିବେ ଯେ ବୁଆରୀ ଏବେ ତ ଆସିଥିଲା, ଫିର୍ କେବେ ପଲେଇ ଆସଲା ବୋଲୁଥିବେ। ବିଲକୁଲ ବି ନାଇଁ ସେ। ଏଇଟା ଥିଲା ସେ ପାରାୟଣ ସରଲା, ତାପରେ ପୂର୍ଣ୍ଣାହୁତି ଗଲା, ତାପରେ ତାର ଯେନ୍ ସେ ଶୀତଲା ଦିନ ଟାଇମ୍, ସେ ମଡୁ ଶୀତଲା ଦିନ, ମଡୁ ଶୀତଲା କି ମଡୁ ଶୀତଲା ବଲସନ୍। ସେ ଟାଇମ୍ ଆମର୍ ଆଡ଼େ ତାକେ ବେଦି ଶୀତଲା ବଲସନ୍। ଯଦି ବିହା ବୁହି ହେଇଥିବା ବୋଲେ 7 ଦିନରେ ବହୁ ମଣ୍ଡା କରସନ୍ ଆର୍ ଖାଇବା ପିଇବାକେ ଦେସନ୍। ତ ଇଟା ମୁଇଁ ନି ଜାନିଥି ଯେ ଆଜି ସେଟା ଶୀତଲା ହେବା ବୋଲିକିନା। ବାକି ସକାଲୁ କାଣା କି ଇଟା ଆଜି ଆସିଥିଲେ ମୋର୍ ଡେଢ଼ ଶାଶ୍ ମାନେ, ବୋଲେ ମୋର୍ ନିଜର୍ ଡେଢ଼ ଶାଶ୍ ଘରେ ଆସିଥିଲେ, ପ୍ଲସ୍ ମୋର୍ ବଡ଼ ବାପା ଶ୍ୱଶୁରର ଝିଅ ମାନେ ସେମାନେ ଆସିଥିଲେ। ତ ଯିଏ ଯିଏ କୁନୁଆ ଆସିଥିଲେ, ଇଟା ସମସ୍ତଙ୍କର୍ ଲାଗି ବନା ହେଇଥିଲା, ପକୁଡ଼ି ବନା ହଉଥିଲା। ବୋଇଲେ ଲଗଭଗ ଇଟା କେତେ ଜଣଙ୍କର ଥିଲା କହେମି, ଆମର୍ ଘରେ ଥିଲୁଁ ଆମେ ଚାରି ମାଇ ପିଲା, ମା, ରିୟାଂଶୀ, ଟୁଙ୍ଗୁ, ତାପରେ ମୋର୍ ଡେଢ଼ ଶାଶ୍ ଘରର୍ ତିନି ମାଇ ପିଲା, ତାପରେ ସାଇଡ୍ ଘରର୍ ଡେଢ଼ ଶାଶ୍ ଘରର୍ ତାଙ୍କର୍ ତିନି ମାଇ ପିଲା, ତାପରେ ସେ ଯା'ର ମା, ହେନ୍ତା କିନା ହେଇଯିମୁ ପୁରା, 17-20 ଜଣ ହେଇଯିବାର୍ ଥିଲା, 20 ଜଣ ତ ହେବାର୍ ଥିଲା ପୁରା। ତାପରେ ଆର୍ ଡାକିଥିଲି, ସେମାନେ ପଲେଇଥିଲେ ନ, ଆଉ ଟିକେ ଦୁରିଆରେ ରହେସନ୍, ମୋର୍ ନିଜର୍ ବଡ଼ ବାପା ଶ୍ୱଶୁର ଘରେ ଏକା। ତ ତାଙ୍କର୍ ଝିଅମାନକେ ବି ଫୋନ୍ କରିଥିଲି ଯେ ପଲେଇଥିଲେ ନ, ଆର୍ ଗୁଟେ ଡେଢ଼ ଶାଶ୍ ଥିଲେ ବେଲେ ସେ ନି ଆସିନ। ତ ହେନ୍ତା କିନା ସମସ୍ତଙ୍କର୍ ଲାଗି ଇଟା ବନା ହଉଥିଲା। ତ ରିୟାଂଶୀର ବହୁତଟେ ଭୂମିକା ଅଛେ ପୁରା ଇ ଦିନର୍ କାମ୍। ମୁଇଁ ତ ଏକଲା ହେଇଥିଲେ ଏତେ ଜଣକେ ସାହସ ବି ନି କରିପାରିଥିତି। ସେ ପକୁଡ଼ି ହେଇଗଲା ଯେ କାଁ ହେଲା, ବାକି ଇଜି ରେସିପି ହଉ କି ବୋଲେ ହାର୍ଡ ରେସିପି ହଉ, ବଟ୍ କଥାଟା କାଣା କି ହେତ୍କି ଲୋକର୍ ଆରେଞ୍ଜମେଣ୍ଟ କରବାର୍ ଲାଗି ଜଣେ ସାହସ ଦରକାର। ତ ଇଟା ଇ ଦିନର୍ ସାହସ ମୋରଟା ରିୟାଂଶୀ ପାଲଟିଥିଲା। ତ ସେ ସବୁ କରିଥିଲା, ବୋଲେ ପିଆଜ ତ ଫାର୍ଷ୍ଟ ସେ କାଟଲା। ଆର୍ ଆମର୍ କେନ୍ତା ସମସ୍ତେ ଅଲଗ୍ ଅଲଗ୍। ମୋର୍ ଭଞ୍ଜା ସେ ବୋଇଲେ କିନି ପକୁଡ଼ି ନି ଘେମାଇ ବୋଇଲା କି ତାଙ୍କର୍ ଲାଗି ବ୍ରେଡ୍ ଚପ୍ କରାହେଲା। ତାପରେ ଆର୍ ବାକିମାନଙ୍କର୍ ଲାଗି ଅପସନ୍‌ରେ ରଖା ହେଇଥିଲା, ବାଇଗନ୍ ପକୁଡ଼ି ରଖା ହେଇଥିଲା, ଆଉ ପକୁଡ଼ି, ପିଆଜ ପକୁଡ଼ି, ବାଇଗନ୍ ପକୁଡ଼ି। ମୋର୍ ଭଞ୍ଜା ମାନଙ୍କର୍ ଲାଗି ରଖା ହେଇଥିଲା ବ୍ରେଡ୍ ଚପ୍, ପ୍ଲସ୍ ଝିଲ୍ ବି ଅନେକ କରିଥିଲି। ବୋଇଲେ ସେ ମୋର୍ ଯା'ର ତାଙ୍କର୍ ମା ଆସିଥିଲେ, ବୋଇଲେ ଆମ ଘରକେ ଫାର୍ଷ୍ଟ ଟାଇମ୍ ଲାଗି ଇଟା ବ୍ରେକଫାଷ୍ଟରେ ଡାକିଥିଲି। ବୋଇଲେ କେବେ ବି ତାଙ୍କୁ ଖାଇବାର୍ ଲାଗି ମୁଇଁ କେବେ ନି ଡାକିଥି ଏତେ 9-10 ବର୍ଷ ଭିତରେ। ବୋଇଲେ ଆଜି ଥିଲେ ବୋଇଲେ ହେଟା ତାଙ୍କୁ ଗଲି ସ୍ପେଶାଲ୍ ଡାକବାର୍ ଲାଗି, ଆର୍ ତାଙ୍କର୍ ଲାଗି ଏକା ଝିଲପି ଅନେ କରାଲି। ତ ପହେଲା ତ କ୍ରଞ୍ଚି ଝିଲପି ଅନେ କରାଲି, ବଟ୍ ସରି, କ୍ରଞ୍ଚି ଝିଲପି ନି ପାଇନ ବୋଇଲେ ହେଥିର୍ ଲାଗି ଯେନ୍ତାଟା ଅଛେ ହେନ୍ତାଟା ଆନିଦେ ବୋଇଲେ ଯେ କିଛି ଖରାପ ନାଇଁ ଥି, ଭଲ୍ ଥିଲା। ଆଉ ଏଇଟା ସକାଲୁ ଆମେ ଦୁଇ ଡେଢ଼ ଶାଶ୍ ଭାଇ ବୋହୁ ଉଠିକିନା ସବୁ ସଫା ସୁତର୍ କରିଥିଲୁନ। କପଡ଼ା ତ ଦିନକେ ଯେତେ ପଡୁଛେ ଯେ କହେଲେ ନାଇଁ ସରେ। ଆର୍ ଇଟା ମୁଇଁ ଭାବଲି ଯେ ସାଧା ହଉ କି ଯେନ୍ତା ହଉ, ଆଉ ଆମରଟା 7 ଦିନ ତକ୍ ନନଭେଜ୍ ନି ଚଲେ ବୋଲିକିନି, ବୋଇଲେ ହେନ୍ତା ହେଲେ ଏତେ ଜଣ କୁନୁଆ ଅଛନ୍ ଗା, ଆଉ ଯେନ୍ତା ହେଲେ ବି ଆମର୍ ଘରକେ ଆସିଛନ୍, ଆମକେ ସେ ଆମେ କର୍ତ୍ତା ଥିଲୁ ବୋଇଲେ ଯେନ୍ତା ହେଲେ ବି ଆମର୍ ନିକେ ଆସିଛନ୍ ବୋଇଲେ ଚଲେ, ତ ଗୁଟେ ଦିନ ଦେଇଦେଲେ ପଟିଯିବା, ଭଲ୍ ବି ଲାଗ୍ବା ବୋଲି ହେଟା ପନିର୍ ଅନେ ବୋଲେଇଥିଲି ନ 700 ଗ୍ରାମର। ତାପରେ ଆଗର୍ ଦିନ ଛୋଲେ ବୁତରା ହେଇଥିଲା, ତ ସବୁ ଭେଜିଟେବୁଲ୍ ଅନେ କରିଥିଲି ବୋଇଲେ ଦହି ଅନେ ବୋଲେଇଥିଲି ନ, ହେନ୍ତା କରି ପାଞ୍ଚ ଛଅଟା ରେସିପିଜ୍‌ର ଲାଗି ନିକେ ସବୁ ସାମାନ ସବୁ ରେଡ଼ି କରାହେଇଥିଲା ନ। ତାପରେ ଏଇଟା ସମସ୍ତଙ୍କୁ ଦିଆ ଥୁଆ କଲି, କଲା ବେଲେ ବାକି ବହୁତଟେ ପକୁଡ଼ି ଥିଲା କିନି ବୋଇଲେ କଲା ବେଲେ ଲେଟ୍ ହେଇଗଲା। ତାପରେ ବ୍ରେଡ୍ ସେ ତୁର୍ତି ଏକା ସକାଲୁ ଅନେ ବୋଲାଲି। ଖାଲି ଏତେ ଯେ ଆମରଟା ଆନି ନି ଦେବାର୍ ଲାଗି କିଏ ଗୋଟେ ରହୁଛନ୍ ବୋଲିକିନା ଆମକେ ଏତେ ଅସୁବିଧା ନି ହେବାର୍, ଜନା ନି ପଡ଼ବାର୍। ନାଇଁ ହେଲେ ଆମର୍ ଘରଟା ନିକେ ମାର୍କେଟ ନୁ 2 କିଲୋମିଟର ହେଇଯିବା। ଯିଆ ଆସାରେ ଏକା ଟାଇମ୍ ସବୁ ପଲାବା। ଏଇଟା ଆଡଭାନ୍ସ ଟିକେ ଅନେ କରିଥିଲି ଆର୍ ସବକେ ଯୁଗେଇ ଦେଇଥିଲି। ଆର୍ ଏଇଟା ହଜବେଣ୍ଡକୁ ବୋଇଲି ଭିଡ଼ିଓ ଟିକେ ବନାବାର୍ ଲାଗି, ସେ ବନେଇଦେଲେ। ଆର୍ ରିୟାଂଶୀ ବୋଧେ ଛୁଆ କେର୍ କେର୍ ହେଲା ବୋଇଲେ ହେଥିର୍ ଲାଗି ଗାଧି ଗୁଧା ଯାଇଥିଲେ। ତ ଦେଖିପାରୁଥିବେ ଏଇଟା ସମସ୍ତେ ଅଛନ୍। ଆଉ ଇତାର୍ ଭିତରେ ନାଇଁ ରିୟାଂଶୀ, ଇତାର୍ ଭିତରେ ଟୁଙ୍ଗୁ ଇଆଡ଼େ ସିଆଡ଼େ ହଉଛି ବୋଇଲେ ରିୟାଂଶୀ ଏଟା ପକାପକି କରି ଲାଗୁଥିଲା। ଆର୍ ମୁଇଁ ପକାଲା ବେଲେ ସେ ଭିଡ଼ିଓ ବନଉଥିଲା, ବାକି ସେ ପକାଲା ବେଲକେ ମୁଇଁ ବେଶୀ ଟାଇମ୍ ଭିଡ଼ିଓ ନି ବନେଇ ପାରି। ବୋଇଲେ ମୁଇଁ ଇଆଡ଼େ ସିଆଡ଼େ ହେଇ ଦଉଥିଲି କିନି। ଆର୍ ଯେନ୍ ଟାଇମ୍‌ରେ ଟିକେ ଟିକେ ବନେଇଛେଁ, ହେତେ ଟିକେ ଟିକେ ବନେଇଛେଁ ନ। ଆର୍ ଦିହରେ ମୁଇଁ ଟିକେ କଲାଟା ଦେଖଉଥିସି ବୋଇଲେ ସେ ଏଟା ଦେଇ ଦଉଥିଲା, ଦେଖେଇ ଦଉଥିଲା, ବାକି ଅବଦାନ ତାରଟା ଏକା। ଯେହେତୁ ମୋର୍ ଯେନ୍ ମାନେ ପ୍ରିଭିୟସ୍ ଭିଡ଼ିଓ ମାନେ ଦେଖିଛନ୍ ବୋଇଲେ ଜାନି ପାରୁଥିବେ ଯେ ମୋର୍ ଝୁଟ୍ ନି ବୋଲେ, ବୋଇଲେ ରିୟାଂଶୀ ମତେ କେତେ ହେଲ୍ପ କରସି ଯେ ସେ ଉପରେ ତ ମୁଇଁ ନେଇକିନା ବେଶୀ କିଛି ନି ଗୁଣଗାନ ନି କରେ, ବୋଇଲେ ସେଟା ସମସ୍ତେ ଜାନିଛନ୍ ସେ ମତେ କେତେ ହେଲ୍ପ କରସି ନି କରସି। ତ ଇଟା ଥିଲା ଆଜିର ବ୍ରେକଫାଷ୍ଟ। ଆର୍ ଇତାର ଭିତରେ ଆମକେ ଖବର ଦେଲେ ଯେ ଆଜି ଏକା ସେଟା ଶୀତଲା ହେବା, ତ ବାହାରିକିନା ଆସ ବୋଲିକିନା। ବାଗୁ ଖରା କେତେ। ଆରୁ ଆଜି ହଉଛି ସେ ଆମର୍ ଆଡ଼େ ଯେନ୍ତା ବେଦି ଶୀତଲା, ତ ଆଜି ଇଆଡ଼େ ମୁଡ଼ ଶୀତଲା ଅଛି ବୋଇଲେ ଆଜି 7 ଡେଜ୍ କମ୍ପ୍ଲିଟ୍ ହେଇଗଲା ପୂଜା ଷ୍ଟାର୍ଟ କରିକିନା। ତ ଆଜି ସେ ଶୀତଲା ହେବା, ତ ହେଥିର ଲାଗି ମୁଇଁ ବାହାରି ସାରିଛେଁ। ଆର୍ ଆଜି ୟେଲୋ କଲର୍ ଶାଢ଼ୀ ପିନ୍ଧିଛେଁ। ଆରୁ ଇଟା ଆମେ ସେନ୍କେ ଯାଇଥିଲୁ, ଇଟା ଖିରି ସେନ କରାହେଇଥିଲା, ବୁନ୍ଦି ବୋଧେ କରାହେଇଥିଲା ନି ଥିଲା, ସେ ଯେନ୍ ପୂଜା କରବାର୍ ଲାଗି ବୁନ୍ଦି ଯେନ୍ କରାହେଇଥିସି ହେନୁ ଥିଲା। ବେଲେ ଇଟା ମୁଇଁ ଆଜି ୟେଲୋ ଶାଢ଼ୀ ପିନ୍ଧିଛେ, ଯେନ୍ତା କି ଦେଖାଲି। ତ ଇଟା କାଣା କାଣା ବାଢ଼ିଥିଲେ ମୁଇଁ ନି ଜାନି, ବାକି ଇଟା କାଣା ଗାଁର୍ ପୂଜା ବୋଲି ଏନ୍ତା କରାହେଇଥିଲା। ବାକି ଆମର୍ ହେନ ଯେତେବେଲେ ବେଦି ଶୀତଲା ହେସି ନି କେଁ, 7 ଦିନ କି 8 ଦିନରେ ଯେ କରାହେସି, ମୋର୍ ହେତେ ମନେ ନିନ। ରିୟାନ୍ସିରଟା ମୋର୍ ପାଖେ ଭିଡ଼ିଓ ବି ଆଜ୍ ତକ୍ ଅଛେ ତାଲି। ତ ହେନେ ବହୁ ମଣ୍ଡା କରାହେସି, ବେଲେ ମଣ୍ଡା କରାହେଇକିନା, ସେନେ ବେଦିରେ ସାତଟା ଲେଡ଼ିଜ୍ ବନ୍ଧା ବୁନ୍ଧି କରସନ୍, ହେନ୍ତା କରାହେସି। ହେଟା ବିହାରଟା, ଇଟା ଯେ ବାଭନ୍ ନିଜେ ଲାଗିଥିଲେ, ଇଆଡ଼େ ହେନ୍ତା କି ହେଟା କି ବି ମୁଡ଼ ସତଲା, ବିହାକେ ବି ହେନ୍ତା ଶୀତଲା ହେସି। ମୋରଟା ଟିକେ ସୋର୍ ଅଛେ ଯେ ସେ ବିହାର ସବୁ ହେନ୍ତା ଏକା ଥିଲା। ଆରୁ ମାନେ ମତେ ଆଏସଲେ ଆରୁ ଯେ ଇନ ଚାଉଲ୍ ପକା ବୋଇଲେ କି କାଣା ଯେ କର୍ ବୋଇଲେ, ମୁଡ଼ିଆ ମାର୍ ବୋଇଲେ କି ଦୀପ୍ ଲଗା କାଣା କାଣା ବୋଇଲଥିଲେ। ମୋର୍ ସୋର୍ ହେତେ ଭଲ୍ ସୋର୍ ନିନ, ବାକି ମୋର୍ ସେ ବିହା ହେଇକିନା 7 ଦିନଟା ସୋର୍ ଅଛେ। ଆରୁ ଯେତେ ଦିଅର୍ ନନ୍ଦ ମାନେ ଥିଲେ, ସେମାନେ କଲର୍ ଆନିକିନା ଫଗୁ ଧରିକିନା ଆସିଥିଲେ ଆର୍ ମଖାବାକେ ଟ୍ରାଏ କରିଥିଲେ, ବେଲେ ମନେ ତ ନି ଯିବା ବୋଇଲି ଆର୍ ମୁଇଁ ନି ମଖେଇତି। ଜଷ୍ଟ ଟିକେ ଟିକେ ସୋର୍ ଅଛେ। ହେ ଟାଇମ୍ରେ କାଣା କି ସ୍ମାର୍ଟଫୋନ୍ ଏତେ ନି ଚଲୁଥି, ବେଲେ ସ୍ମାର୍ଟଫୋନ୍ ବୋଧେ ହଜବେଣ୍ଡ ପାଖେ ବି ନି ଥି, ଏନ୍ତା କିପ୍ୟାଡ୍ ଫୋନ୍ଟେ ଥିଲା 2013ରେ। ତାର୍ ମାସେ ପରେ ମୋର୍ ଲାଗି ସେ ଆନି ଦେଇଥିଲେ ସ୍ମାର୍ଟଫୋନ୍। ତ ହେତେବେଲେ ଆମରଟା ନି ଥାଇ, ବାକି ଆର୍ ହେତେ ଜାଦା ବି ନି ଆସିଥି ସ୍ମାର୍ଟଫୋନ୍, ଯେନ୍ତା କି ଫଟ୍ ଫଟ୍ ମୋବାଇଲ୍ ଭିଡ଼ିଓ ଉଠେଇ ହେବା, ନହେଲେ ସବୁ ମେମୋରି ମୁଇଁ ରଖି ପାରିଥିତି ବି। ତ ଇଟା ଦେଖିପାରୁଥିବେ, ଇଟା ହେନ୍ତା କିନା ମତେ କହିଥିଲେ ନଡ଼ିଆ ନେବ, ନଡ଼ିଆ ଗୁଟେ ନେବୁ, ଆରୁ କାଣା ନେବୁ, ନଡ଼ିଆ, ଦୀପ, ଚାଉଲ୍ ଧରିକିନା ଯିବୁ ବୋଇଲେ, ବେଲେ ମୁଇଁ ଇଟା ଧରିକିନା ଯାଇଥିଲି। ଆର୍ ସବକେ ତ ସବକେ ରାନ୍ଧବାର୍ ଥିଲା ବେଲେ ମତେ ଇଆଡ଼େ ଯିବାକେ ପଡ଼ବା ବୋଲିକିନା ନିକେଁ ଯାଇକିନା ମୋର୍ ସେ ଯା'କେ କହିଦେଲି, ସେ ଦିନ୍ ବେଲିଆ ତ ନି ପାରେନ, ମୁଇଁ ସିଆଡ଼େ ଯାଉଛେଁ ବୋଇଲାକେ ସେ ଦିନ୍ ବେଲିଆ ରନ୍ଧା ରୁନ୍ଧି କରିଥିଲା ସବକେ ଲାଗି। ଆର୍ ଫିର୍ ଯେହେତୁ ଶୀତଲାଟା ସରିଗଲା ବେଲେ ଆମେ କାଁ ହେଲା ନନଭେଜ୍ ନି କରମୁ ବୋଲିକିନା ନିକେଁ ଫିର୍ ଆମେ ହେଟା ଭେଜ୍ ସବୁକେ ରଖି ଦିଆ ହେଇଥିଲା। ଏଇଟା ସକାଲ ବେଲେ ସେ ଘରେ ସବକେ ଖାଇ ଡାକିଥିଲେ ବେଲେ ରିୟାନ୍ସିକେ ଆର୍ ମା'କେ ବି ଡାକିଥିଲେ। ତ ମା ରିୟାନ୍ସି ବି ହେଟା ପଲେଇଥିଲା, ଏଇଟା ପଲେଇଥିଲା। ଏଇଟା ସନ୍ଧ୍ୟାରେ ଦେଖିପାରୁଥିବେ ଆମର ମଜା ମସ୍ତି, ରିୟାନ୍ସି ଏଇଟା ମୋର୍ ଉକେନ୍, ଏଇଟା ଡେଲି ଡେଲି ଆମର ଏନ୍ତା ଚାଲେ। ରିୟାନ୍ସି ମୋରଟା ସନ୍ଧ୍ୟା ଟାଇମ୍ରେ ଉକେନ୍ ବେଟେ, ଆମେ ସମସ୍ତେ ଦୁଆରେ ଟିକେ ବେଲେ ବସୁଁ। ତ ହେନ୍ତା କିନା ଆମର୍ ଟାଇମ୍ ପାର୍ ହେଇଯାଇଥିଲା। ଏଇଟା ଦେଖିପାରୁଥିବେ ମାଛ୍ ପୁରା ଏଇଟା 2.5 କେଜି ଅନା ହେଇଥିଲା, ପ୍ଲସ୍ ଚିକେନ୍ ଅଧା କେଜି। ବେଲେ ଚିକେନ୍ ଫିର୍ ଖାଇବେ ଅର୍ପଲ୍, ତାପରେ ମୋର୍ ଭଞ୍ଜା, ଭାଞ୍ଜି, ହେନ୍ତା କିଏ କିଏ ମାନେ ଚିକେନ୍ ଖାଇମୁ ବୋଇଲେ, ଆର୍ କିଏ କିଏ ମାଛ୍ ଖାଇମୁ ବୋଇଲେ। ମାଛ୍ ଏଇଟା ପୁରା 2.5 କେଜି ଅନା ହେଇଥିଲା, ଯେନ୍ଟାକି ପୁରା ଫ୍ରେଶ୍ ମାଛ୍ ଥିଲା। ଆର୍ ମାଛ୍ ବି ସକାଲୁ ବନେଇ ବଲେଇଥିଲି, ଯେତେବେଲେ ଜାନଲି ଯେ ଆମର୍ କିଛି ନି ହୁଏ, ବେଲେ ଆଜି କଲେ ବି ଚଲବା, ଆଜି ସବୁ ସରିଗଲା ବୋଲିକିନା। ତ ଏଇଟା ଅନେଇ କରି ପଡ଼ିଥିଲି ଆର୍ ସବକେ ରାନ୍ଧିଦେମି ବୋଲିକିନା ଭାବଲି, ଆର୍ ଏଇଟା ସବ୍ ଲାଗି ଆରେଞ୍ଜ କରାହଉଥିଲା। ଆର୍ ଏଇଟା ରିୟାନ୍ସି ପୁରା ସନ୍ଧ୍ୟାରୁ ଲାଗି ପଡ଼ିଥିଲା କାମ୍ କରବାନେ, ଟୁଙ୍ଗୁ ବି ଇଆଡ଼େ ସିଆଡ଼େ ହଉଥିଲା। ତ ଭାତ୍ ନିକେଁ ଏଇଟା ମୋର୍ ଜେଠ୍ ଶାଶୁ ଆର୍ ଶାଶୁ ମିଶିଲେ ଆର୍ ଭାତ୍ ଏଇଟା ଚୁଲିରେ ରାନ୍ଧିଲେ। ଭାତ୍ ବି ପୁରା ତିନ୍ ଅଡ଼ା ଚାଉଲର୍ ଭାତ୍ ଥିଲା। ତ ଏଇଟା ମୁଇଁ ଭାତ୍ ଦୁହରଉଛେଁ, ଦେଖିପାରୁଥିବେ। ତ ଭାତ୍ ଦୁହରାଲି ଆର୍ ଏଇଟା ଆକ୍ଟିଂ ଟିକେ କରବାକେ ଟ୍ରାଏ କଲି, ଆର୍ କେନ୍ତା ଝାଲ୍ ବହୁଲା ବୋଲିକିନା ଏଇଟା କରୁଛେଁ। ରିୟାନ୍ସି ହସୁଥାଏ, ଏନ୍ତା ଏନ୍ତା ମଜାକ୍ କର ଗୋ ଅପା ବୋଲୁଥାଏ, ଏଇଟା ମତେ ଏଇଟା ବତଉଥାଏ। ଏଇଟା ଭିତରେ ଟୁଙ୍ଗୁ ବିଲକୁଲ ବି ରଖି ଥୁଇ ନି ଦେଲା ବେଲେ ନିକେଁ, ଏଇଟା ରିୟାନ୍ସି ଏକା ଏଇ ଦିନ ମାଛ ବସିଥାଏ। ମାଛ୍ ସବୁ ଛାନଲା ଆର୍ ଜଷ୍ଟ ମୁଇଁ କେନ୍ତା ହେଲା ବୋଲି ଟିକେ ଚେକ୍ ଚାକ୍ କରିଦଉଥିଲି। ଆର୍ ରିୟାନ୍ସି ଏକା ସେଦିନ ସନ୍ଧ୍ୟାର ରନ୍ଧା ନିକେଁ ଟୋଟାଲ୍ ସବୁ ରିୟାନ୍ସି। ଭାତ୍ ମୋର୍ ଜେଠ୍ ଶାଶୁ ମାନେ ରାନ୍ଧିଲେ ଆର୍ ବାକି ମାଛ ମୁଛା ସବୁ ରିୟାନ୍ସି ଏକା କରାକରି କଲା। ମାଛ୍ କଲୁ, ନାଇଁ ସରି, ମାଛ ମୁଇଁ କଲି ଗା, ରିୟାନ୍ସି ଇଟା ଚିକେନ୍ କଲା, ଡାଲି କଲା, ଆର୍ ମାଛ୍ ଯେ ମୁଇଁ କରିଦେଇଥିଲି। ତ ହେନ୍ତା କିନା ହେଇଥିଲା। ଆର୍ ଇତାର୍ ଭିତରେ ଟୁଙ୍ଗୁ ବିଲକୁଲ ବି ନି ରହୁତି ବେଲେ ଟୁଙ୍ଗୁକେ କେନ୍ତା ରଖମୁ ବୋଲି ସେ ଟେନସନ୍ରେ ଫିର୍ ଥିଲୁ। ବୋଇଲେ ହେଥିର୍ ଲାଗି ତାର୍ ପିଉସାକେ ଫୋନ୍ କଲୁ ଯେ ନେଇ ଆସ ବୋଲିକିନା। ବୋଇଲେ ସେ କାଁ କଲେ, ମତେ ବସାଲେ ସ୍କୁଟି ନେ, ବୋଇଲେ ଟୁଙ୍ଗୁ ନି ବେଲାକି ହେଟା ମତେ ଧରଲେ ଆର୍ ସ୍କୁଟି ନେ ଗଲେ। ଏ, ଆମେ ସ୍କୁଟି ନେ ଆଇଲୁ। ହାଇ, ହାଇ କରିଦିଅ। ହାଇ, ହାଇ। ଆମେ ସ୍କୁଟି, ସ୍କୁଟି, ସ୍କୁଟି। ହଁ, ଧର ହାତେ। ହଁ, ଧର। ଅଛି। ଆର୍ କାଣା ନେବ କେଁ? ଆର୍ କାଣା ମାମ୍ କରବ? ହେତେ ନ କରବା, ହେତେ ନ ବହୁତ୍ ଘିନିଦେଲ, ଚାଲ। ଆର୍ କେନ୍ଟା? ନେଇ ନ। ତମ ଚକି ଗୋଟେ କୁହ, ଚକି ଗୋଟେ। ଆମ ଚକି କାହାକେ ନେବ? ହଁ, ଶୁନ୍ ନା ରେ। ଓ, କେନ୍ ପିସା ସାଙ୍ଗେ ଯା, ବସବୁ ଯା। ଆଗରେ ବସବୁ ଯା। ହଁ, ଯା। ହଁ, ଯା। ରାତ୍ ହେଲା କିନି ବୋଲେ ତାକେ ରିୟାନ୍ସି ଛଡ଼ା କିଏ ନାଇଁ ଦିଶଲା। ହଁ, ଆଗେ ଠିଆ ଉଠ। ତୋର ମାମା ବି ଧରିଥ। Very good. ତମେ ଇନୁ ଆଖି ନାଇଁ କରି ପାରବାର୍ ପିଛା। ଚାଲ। ବସ୍, ଠିଆ ହଟ, ଠିଆ ହଟ। ଆର୍ ଭିଡିଓ ତ ବନାମି ବୋଲସି, ବାକି ଭୁଲି ଯାଏସି ଇଆଡ଼େ ସିଆଡ଼େ ହେଇକିନା। ତ I Hope ଭିଡିଓଟା ଭଲ୍ ଲାଗିଛେ, ଭଲ୍ ଲାଗିଛେ ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ନି ଭୁଲବେ। ତ ନେକ୍ସଟ ଭିଡିଓ ଆଏଲା ତ ଓମ୍ ସାଇ ରାମ।